ଆମେ ପୁରା ରେଡ଼ି ହେଇକିରି ଏଇଟା ବାହାରି ପଡ଼ଲୁ। ଆଉ ଏଇଟା ଗାଁକେ ଯିମୁ ଆମେ। ଆଉ ବସ୍ ଫସ୍ କେନ୍ତା ଯାଉଛେ ଦେଖିପାରୁଥିବ। ଆଜି ତ ଛୁଟି ପଡ଼ିଗଲା, ଆଉ ଏଇଟା ଏଥିନି ବାହାରି ବୁହୁରି ହେଇପଲାମୁ ଆମେ। ଚାଲ, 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 ଚାଲ। ଏଇ, ଓହୋ, ତତେ ଦେଖ, ଡର ମୋର। ଦେଖ, ଦେଖ। ପଛେ ଦେଖବୁ। ଇଆଡ଼େ ଭିଡିଓ ବନାମି, ୟୁଟ୍ୟୁବରେ ଛାଡ଼ମି ଏଇଟା ତମରଟା। ଯାଉନୁ ଆଜି ବୋଲ। ହଁ, ଯାଉଛୁ। ହଁ, ଯାଉଛୁ। ତ ଏଇଟା ଆମେ ବାହାରି ପଡ଼ନୁ, ଏଇଟା ଗାଡ଼ି ଘୋଡ଼ା ମୁରା ହଉକିରି। ଆର୍ ଇଥିନି ଏଇଟା ଯିମୁ। ମୋର୍ କକା ଏଇଟା କ୍ୟାମେରାମ୍ୟାନ୍ ଅଛେ, ଆଜି ଭିଡିଓ ବନଉଛେ। ଆଉ ଏଇଟା ତ ଦେଖୁଛ ମୋର୍ ଗାଡ଼ି, ଲାଲ KTM। ଆଉ ଚାଲ, ରାସ୍ତାରେ କାଣା ହଉଛେ ଦେଖମା ତ। ଜୟ ମା ସମଲେଇ। କହିଦିଅ ଟିକେ, କହିଦିଅ, ବ୍ରଶ କରୁଛ? ଆମର ଫାର୍ଷ୍ଟ ବ୍ଲଗର କ୍ୟାମେରାମ୍ୟାନ୍ ଏଇଟା ବ୍ରଶ କରୁଛନ୍। ଆଉ ରେଡ଼ି ହେଇଯାଇଛୁଁ ଆମେ ସବୁ ଯିବାର୍ ଲାଗି। ତ ମୋର୍ କକାର ମୁଇଁ ଟିଫିନ୍ ଖାଇବାର୍ ଲାଗି ପଲେଇ ଆଇଲୁ ଇଟା। ଜବର ଭିଡ଼ ଥିଲେ, ଶୀତ ପୁରା ରେସ୍, ଦେଖିଦେ କାକା ଟିକେ, ଶୀତ ପୁରା ରେସ୍ ହେଇଯାଉଛେ ଦୁଇ କକା ପୁତୁରାକୁ। କାନୁ ଏଇଟା ଟିଫିନ୍ ନେଇକି ଯାଅ ହୋ, ଟିଫିନ୍ ଆଣିଛୁ? ଆ, ଟିଫିନ୍ ଦେବୁ ଆ। କାଇଁ ଯାଉଛୁ ଆଡ଼େ ସେ? ହଁ, ତୋରା ଲଗା। ଏ ତୋରା କେନ ହୋ? କେନ୍ ଆଡ଼େ ବୋଲେ, କେନ୍ ଆଡ଼େ ଲଗେଇଛୁ ଫେର୍? ରହ। ତ ଫାଇନାଲି ଏଇଟା ସବୁ ଖାଇ ଖୁଆକିରି ଏଇଟା ରେଡ଼ି ହେଇଗନୁ ଯିବାର୍ ଲାଗି। ହଉ ଚାଲ, ଆଉ ଯିମୁ। ବାଟେ ଏଇଟା ଯେନ୍ତା ମୁଢ଼ି ଯୁଡ଼େ କିନିଦେନୁ ମୋର୍ କକା, ଆର୍ ମୁଇଁ ପୁରା ଗେପି ଦଉଛେ ମୋର୍ କକା ଦେଖ। ଏକବାର ଚାପି ଦଉଛେ, ଏକବାର ଦନ୍ତେଇ ଦଉଛେ। ଦେଖୁନ୍, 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 ଦେଖୁନ୍। ଏକବାର ଦନ୍ତେଇ ଦଉଛେ। ମୋର୍ କକା ଏଇଟା। ମୋର୍ କକା ଏଇଟା। तब वो अलग ही लेवल का बंदा था। ତ ଫାଇନାଲି ଗାଇସ୍, ମୋର୍ କକା ଆର୍ ମୁଇଁ ଏଇଟା ଶଗଡ଼ା ବ୍ରିଜ୍‌କେ ପହଞ୍ଚି ପଡ଼ିଛୁ। ଆର୍ ଦେଖି ପାରୁଥିବେ ଶଗଡ଼ା ବ୍ରିଜ୍, ଆଉ ଏଇଟା ମୋର୍ ଗାଡ଼ି। ଆଉ ଦେଖ, ଏନ୍ତା ହେଇଛେ ଶଗଡ଼ା ବ୍ରିଜ୍। ଦେଖି ପାରୁଛ? ଆମେ ଖାଲି ଖତରନାକ ହିସାବରେ ମୋର୍ କକା ଆର୍ ମୁଇଁ ଦୁଇ କକା ପୁତୁରା ଖାଲି ବୁଲସୁଁ ଖାଲି। ଦେଖ, ଏକବାର ବୁଲସୁଁ ଖାଲି ଦୁଇ କକା ପୁତୁରା। ମୁଢ଼ି ସେନେ କେଚି ଦେଲା, କେଚି ଦେଲା, କେଚି ଦେଲା, ଏ ଭାଇ, ଇନକୁ ଆସି ବୋଲେ ଝାଡ଼ାଟେ ଯିମି। ଇନେ ଆର୍ କିଏ ସଫା ଦବା ଝାଡ଼ା ଯିବା? ମୁଇଁ କହୁନି ଯା, ଯେନ୍ ଆଡ଼େ ଯାଉଛୁ ବୋଇନି। ତ ଦେଖଲ କେନ୍ତା ହେଇଛେ ଶଗଡ଼ା ବ୍ରିଜ୍। ମୋର୍ କକା ଏକବାର ଖତରନାକ ପିଲାଟେ, କାଣା କହବ ଆର୍ ତମେ? ନାଇଁ, ନାଇଁ, ଫିକି ଫୁକା ନାଇଁ ହୋ। ହଉ ଚାଲ, ଆଉ ଘରକେ ଗଲେ ଭିଡିଓ ଦେଖାମା। ଫିକି ହଉଛେ ପିଲା। ନାଇଁ, ନାଇଁ, ଥାଉ। ତ ଫାଇନାଲି ଭାଇ, ଆମର୍ ଘରକେ ଆମେ ପହଞ୍ଚି ଯାଇଛୁଁ। ତ ଦେଖି ପାରୁଥିବେ, ଆମର୍ ବାଇକ୍ ବି ଡେରା ହେଇଛେ, ଆଉ ଇଟା ଆମର୍ ଘର୍। ତ ଆମର୍ ଘର୍ ବି ଦେଖି ପାରୁଥିବ କେନ୍ତା ହେଇଛେ, ତ ଭଲ୍ ନାଇଁନ। ତ ହଉ, ଆର୍ କାଁ କର୍ମା, ତ ଏତ୍କି ରହମା, ଜୟ ମା ସମଲେଇ।